ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ମୁଇଁ ବି ଭଲ୍ ଅଛେଁ। ଏଟା କାଲିର ଭିଡିଓଟା, ମାନେ କି ସାବିତ୍ରୀ ବ୍ରତ ଦିନର। ଏଇ ଭିଡିଓଟା କାଲ୍ ହିଁ ଅପଲୋଡ କରିଦେବି ଭାବିଥିଲି, ହେଲେ ନା ନି ପାରଲି କରି, ଏଡିଟ୍ କରି ନି ପାରଲି ଭିଡିଓ। ତ ଇଆଡ଼ୁ ସିଆଡ଼ୁ କରି ମୋ ନାନୀ ଟିକେ ମୁଇଁ ଟିକେ କରି କରି ପକେଇଥିଲୁ, ହେଲେ ମୁଇଁ ଆଉ ଏଡିଟ୍ କରି କରି ନା ଅପଲୋଡ କରି ନି ପାରଲି। ଏଇଟା ନାନୀ ତାଲ୍ ଫଟଉଛେ, ଟଙ୍ଗେର୍ ନେ ନା ବିଲକୁଲ ବି ଧାର୍ ନିନ, ପୁରା ଥୁତା ଟଙ୍ଗେରଟା ଏଇଟା। ସେ ଥୁତା ଟଙ୍ଗେର୍ ଥି ନା ତିନିଟା ତାଲ୍ କଷ୍ଟେ ମଷ୍ଟେ ନାନୀ ଏଇଟା ଫାଲ୍ କରିଛେ, ଫଟେଇଛେ। ଆଉ ବାକିଟା ନା କାହାନୁ ଗୁଟେ ଟଙ୍ଗେର୍ ମାଗି କରି ଫଟାଲେ ହେବା ପଛେ। ଏଖେନ୍ ଏତ୍କି ତ ପୂଜା ଲାଗି କାଫି ଏ। ବଢ଼ିଆ କଅଁଲି କଅଁଲି ଅଛେ ତାଲ୍ ମାନେ। ମୁଇଁ ଟିକେ ମାକେ ହେଲ୍ପ କରିଦେବି କହି କରି ନା ଏଇଟା ଦିଆକେ ନାନୀ ଘରକେ ଆନି ଦେଇଥିଲି। ବେଲେ ଏଇଟା ଖୁଡ଼ି ରାନ୍ଧୁଥିଲେ, ଟିକେ ସୁଟିଂ କରି ପକେଇଥିଲି। ମା ଏଇଟା ଦୁବ୍ ଚାଉଲ୍ ଗନି ଗୁନା କରି ରଖୁଛନ୍, ଆଉ ଫୁଲମାଲ ବି ଗୁଟେ ଗନ୍ଥୁଛନ୍ ଏଇଟା। ସବୁଥର ନା ମୁଇଁ ଚାଉଲ୍ ଗନି ଦେସି, ଦୁବ୍ ଲଟା ଆନି ଦେସି, ଆଉ ସେଟା ବି ଗନି ଗୁନା କରି ସବୁ ରଖିଦେସି। ହେଲେ ଏଥର ନା ଛୁଆ ଲାଗି ମୁଇଁ ଟିକେ କରି ନି ପାରଲି, ସେ ହିଁ କରୁଛନ୍ ସବୁ। ଆଜ୍ ମୁଇଁ ଟିକେ ରନ୍ଧାବଢ଼ା ଆଡ଼େ ଧ୍ୟାନ ଦେଇଦେଲି, ରନ୍ଧାବଢ଼ା କରିଦେଲି ମୁଇଁ। ଆଉ ଇ ସବୁ ପୂଜାର ଖଞ୍ଜା ଖୁଞ୍ଜି ମା ହିଁ କରୁଛନ୍। ଉପାସ କରିଥିଲେ ଟିକେ ନା କାମ୍ କରାବାର୍ ଲାଗି ନା ଭଲ୍ ନି ଲାଗେ, କାମ୍ କରୁଥିଲେ ଦେଖିଲେ ବି। ସୋସ୍ ଦିନ ତ କରୁଛନ୍, ହେଥିଲାଗି ଦିଆକେ ଟିକେ ନାନୀ ଘରୁ ଛାଡ଼ି ଆଇଛେଁ, ଟିକେ ଫଲ୍ ମୂଲ୍ ଟିକେ କାଟି କୁଟା କରି ରଖିଦେବି କହି କରି। ଏଖେନ୍ ସବୁ ଫ୍ରୁଟ୍ସ ମାନେ ଆନିକରି ଗୁଟେ ଜାଗାରେ ରଖିଛେଁ, ସବୁ ଧୁଇ ଧୁଆ କରି କାଟି କୁଟା କରି ଦନା ମାନକେ ରଖିଦେବି, ଟିକେ ହେଲ୍ପ ହେଇଯିବା ମାର। ଇନେ ନା ନାନୀ ସୁଟିଂ କରବା ଲାଗି ମୋବାଇଲ ରଖଲା ଯେ ମୋର୍ ମୁହଁ ହିଁ ନି ଦିଶବାର ସେ ଭିଡିଓ ଥି। ମୁଇଁ ଏଖେନ୍ ଦେଖଲି ଯେତେବେଲେ ମୁଇଁ ଭିଡିଓକେ ଅପଲୋଡ କରସି, ଯେତେବେଲେ ମୁଇଁ ଭିଡିଓକେ ଏଖେନ୍ ଏଡିଟ୍ କରୁଛେଁ ନା, ସେତେବେଲେ ହିଁ ମୁଇଁ ଦେଖଲି କି ମୋର୍ ମୁଡ୍ ହିଁ ନି ଦିଶବାର ଏଥି, ମୋର୍ ମୁହଁ ହିଁ ନି ଦିଶବାର। କେନ୍ତା ଭିଡିଓ ଏଟା କରିଛେ ଯେ କିଏ ଜାନେ, ମୋର୍ ମୁଡ୍ ହିଁ ଗାୟବ ହେଇଯାଇଛେ। ଏନ୍ତା ହେଲେ ନା ଭଲ୍ ନି ଲାଗେ, କାଣା ଗୁଟେ ଭିଡିଓ କରମି କହୁଥିବେ ଆଉ ଅଲଗା କାଣା ଗୁଟେ ହେଇଯାଏସି କେତେବେଲେ କେନ୍ତା। ତ ଭିଡିଓ ହଉଛେ ଭାବି କରି, ମୁଇଁ ଭିଡିଓ ଅନ୍ କରିଛେଁ ଭାବି କରି ନା, ଯେତେବେଲେ ମୁଇଁ ରେସିପି ମାନେ ସୁଟ୍ କରସି କେତେ କେତେବେଲେ ବେଲେ, ସେତେବେଲେ ମୁଇଁ ଭିଡିଓ ଅନ୍ କରିଛେଁ ଭାବସି ଆଉ ସିଆଡ଼େ ମୁଇଁ ରାନ୍ଧତେଲ୍ ଯାଉଥିସି, ଆଉ ଦେଖଲା ବେଲେ ପଛେ ଦେଖିଲେ ଭିଡିଓ ହେଇ ହିଁ ନି ଥାଏ। ବହୁତ ବାଧସି, ବହୁତ ବହୁତ ବାଧସି। ଯେନ୍ ମାନକର୍ ସାଙ୍ଗେ ଏନ୍ତା ହେଇଥିବା ସେମାନେ ଜାନୁଥିବେ। ମୋର୍ ସାଙ୍ଗେ ତ ଦୁଇ ତିନ୍ ଥର ଏନ୍ତା ହେଇଗଲାନ। ସବୁ ମେହନତ ବେକାର ହେଇଯାଏସି ପୁରା। ଇଥି ଯା ହଉ ଅଧା ତ ଦିଶୁଛେ। ନି କହେସନ୍ କେଁ, ନାହିଁ ମାମୁଁ ଠାରୁ କଣା ମାମୁଁ ଭଲ, ସେଇଟା ହେଇଛେ ଆଉ, ଆଏ କି ନାଇଁ? ଅଙ୍ଗୁର ମୟାକେ ଧୁଇ ଧୁଆ କରି ରଖିଦେଲି, ଏଖେନ୍ ଦନା ବହରଉଁ ଆଉ ଯାହା ଯାହା ଦେବାର୍ ଅଛେ ସବୁ ଫ୍ରୁଟ୍ସ ମାନକେ କାଟି କୁଟା କରି ମୁଇଁ ଦେଇଦେସି। ଆଠଟା ଜାଗା ଇଟା କରୁଛେଁ, ଆଠଟା ଜାଗା କରବାର୍ ଲାଗି କହେଲେ ମତେ, ବେଲେ ମୁଇଁ ଆଠଟା ଜାଗା ଇଟା କରୁଛେଁ। ମୁଇଁ ତ ନି ଜାନେ କେନ୍ତା କାଣା ସବୁ ହେସି ଯେ, ଯାହା ମା ବତାଲେ ସେ ତାର୍ ହିସାବେ ମୁଇଁ କରୁଛେଁ। ନିଜେ ଯେନ୍ ଜିନିଷଟା ନି କରବ ନା, ସେତେବେଲେ ତକ୍ ନା ସେଥି ଧ୍ୟାନ ହିଁ ନି ଥାଏ, ମାନେ କି ସେଟା ଜାନବାର୍ ଲାଗି ମନ୍ ହିଁ ନି ଲାଗୁଥାଏ। ତ ନା କାଣା କେନ୍ତା କରୁଛନ୍ ସେଟା ଜାନି ନାଇଁ ହୁଏ। ଯେତେବେଲେ ଏଖେନ୍ ମୁଇଁ ମ୍ୟାରେଜ୍ କରି ସାରଲି ନ, ତ ଏଖେନ୍ ନି କରବାର୍ ଉପାସ, ତଥାପି ବି ମତେ ଏଖେନ୍ କାଣା କରୁଛନ୍, କେନ୍ତା କରୁଛନ୍, ମୁଇଁ ଶିଖବାର୍ ଲାଗି ଚାହୁଁଛେଁ, ଦେଖୁଛେଁ, ବେଲେ ମୁଇଁ ଟିକେ ଟିକେ ଏଖେନ୍ ଜାନି ପାରୁଛେଁ। ଆଗନୁ ବି ମୁଇଁ କରି ଲାଗୁଥିଲି ଇ ସବୁ, ହେଲେ ମୋର୍ ଧ୍ୟାନ ନି ଥାଇ ବିଲକୁଲ ବି କାଣା କେନ୍ତା ହଉଛେ କହିକରି। କଲେ ଜାନି ପାରବି, ଆଉ ଯେତେବେଲେ ନିଜେ କରବି ନା, ତ ଜାନି ପାରବି ସବୁ ପୂଜା ପୂଜି ବି କେନ୍ତା କରସନ୍ ଯେ। ବହୁତ ଲୋକ୍ ଭାବୁଥିବେ ମୁଇଁ ଉପାସ କାଁଜେ ନି କରବାର୍ କହିକରି। ତ ଆକ୍ଚୁଆଲି ନା ମୁଇଁ କରବି କହୁଥିଲି ଉପାସ, ହେଲେ ଛୋଟ ଛୁଆ ଅଛେ କହିକରି ନା ବଡ଼ମାନେ ସମସ୍ତେ ମନା କଲେ, ବେଲେ ମୁଇଁ ଆଉ ନାଇଁ କରଲି। ଆଉ ମୁଇଁ ଆଘରୁ ବି ନା ମାନେ ଷ୍ଟାର୍ଟ ନି କରେ ସାବିତ୍ରୀ ବ୍ରତ, ନା ହେଲେ ଷ୍ଟାର୍ଟ କଲା ପରେ ଆଉ ମାନେ ଛାଡ଼ନ୍ ନି କହେସନ୍, ତ ସେଥିର୍ଲାଗି ମୁଇଁ ଷ୍ଟାର୍ଟ ହିଁ ନାଇଁ କରି। ତ ଇ ବର୍ଷ ବି ଗ୍ୟାପ୍ ରଖିଦଉଁ, ଆର ଥରନୁ କରବି ଭାବଲି, ହେତେବେଲେ ଦିଆ ଟିକେ ବଡ଼ ବି ହେଇଯାଇଥିବା ନ। ଘରେ ଶୁଇଥିଲା ହେତେବେଲେ। ଆଉ ଏଖେନ୍ ମୁଇଁ କାମ୍ କରୁଛେଁ ବେଲେ ଅଧାନୁ ଉଠଲାନ ଏଟା। ଉଠଲା ବେଲେ ନା କାନ୍ଦଲା ବହୁତଟେ, ବେଲେ ଫେର୍ ତାକେ ମୁଇଁ ଧରଲି। ମା ତ ଥାଉ ଆଉ ନି କର୍, ମୁଇଁ କରିଦେବି ସବୁ, ତୁଇ ଛୁଆକେ ଦେଖ୍ କହୁଥିଲେ। ଦିଆ କାନ୍ଦଲେ ନା ମା ବାପା କେହି ବି ବିଲକୁଲ ବି ସହି ନାଇଁ ପାରନ୍। ଆଉ ମତେ କହେସନ୍ କି ତୁଇ ଛୁଆକେ ଦେଖ, ବାକି ସବୁ ଆମେ ଦେଖମୁ ନ, ତତେ କିଛି କରବାର୍ ନି ନ, କହେସନ୍ ମତେ ସବୁବେଲେ। ଦେଖ, ନାତେନକେ ବହୁତ ଶୋକ ବେଲେ ମା ହେଟା ହେନ୍ତା କହୁଥିଲେ। ହେଲେ ଦିଆକେ ଯେତେବେଲେ ଟିକେ ଧରଲି, ତାକେ ଫିଡିଂ କରେଇଦେଲି ବେଲେ ନା ସେ ଫେର୍ ଖେଲଲା। ବେଲେ ମୁଇଁ ଫେର୍ ଅଧା ଯେନ୍ ବାକି ଥିଲା ସବୁ କରି ପକାଲି, ଫ୍ରୁଟ୍ସ ମାନେ ଯେନ୍ ଅଧା ଅଧା ବାକି ଥିଲା ସବୁ କାଟି କୁଟା କରି ଦେଇଦେଲି ଦନା ମାନକେ। ଏକ୍ସଟ୍ରା ଫ୍ରୁଟ୍ସ ମାନକୁ ନା ଗୁଟେ ଜାଗାରେ ରଖିଦେଲି, ଆଉ ଯେନ୍ ଅଧା ଅଧା କଟା ଫ୍ରୁଟ୍ସ ମାନେ ଥିଲା ସେଟା ଥାଲି ଥି ଦେଇ ଦେଇଛେଁ। ଏଟା ଆଘନୁ ଖାଇଦେଲେ ହେବା, ନାଇଲେ ଏଟା ଖରାପ ହେଇଯିବା। ପ୍ରସାଦର ଦନା ମାନକୁ ପରାତ ଥି ଜୁଗରେ ଦେସି। ସର୍ଲା ଏଖେନ୍ ମୋର୍ କାମ୍, ପ୍ରସାଦ ପୁରା ରେଡି। ଆଉ କଲସ୍ ଫଲସ୍, ଦୀପ୍, ଯେନ୍ ସବୁ ଏକ୍ସଟ୍ରା କାମ୍ ମାନେ ସେ ହଲ୍ଦିର ଯେନ୍ ବନାସନ୍, ସେ ସବୁ ମା ବନାବେ ଆଉ ରଖବେ ପଛେ। ଇଟା ନାନୀ ଖୁଡ଼ିକେ ଅଲତା ମଖେଇ ଦଉଛେ। ପୂଜା ପୂଜି କରଲେ ତ ଅଲତା ମାଖସନ୍ ହିଁ, ଆଉ ସାବିତ୍ରୀ ବ୍ରତରେ ତ ସମସ୍ତେ ମାଖିଥିସନ୍, ମୁଇଁ ଦେଖିଛେଁ। ବେଲେ ଇଟା ଖୁଡ଼ିକେ ନାନୀ ମଖେଇ ଦଉଛେ ଅଲତା, ଆଉ ତାର୍ ପରେ ପଛେ ମା ମାଖବେ। ମା ଏଖେନ୍ କାଣା ଗୁଟେ କରୁଛନ୍, ତ ସେଥିର୍ଲାଗି ସେ ପଛେ ମାଖବି କହେଲେ, ପଛେ ଫେର୍ ନାନୀ ମଖେଇ ଦେବା ମାକେ। ଇଟା ପୂଜା କରୁଛନ୍ ସଭେ, ଯେନ୍ ଯେନ୍ ମାନେ ଉପାସ କରିଛନ୍ ସମସ୍ତେ ଇନକେ ଆସିଛନ୍। ସମସ୍ତେ ବେଲେ କାଣା କି ଆମର୍ ପଡ଼ାରେ ନା ଦୁଇ ତିନ୍ ଜାଗା ଏନ୍ତା ହେସି ପୂଜା, ତ ଭାଗ ଭାଗ ହେଇଯାଏସନ୍। ଇଟା ଆମର୍ ପଡ଼ାର ଗୋଷ୍ଠିଆନ୍। ଆମର୍ ଏଡ଼େ ଇଟା ବହୁତ ବଡ଼ଟେ ପିପଲ ଗଛ୍ ଅଛେ, ସେତାର୍ ତଲେ ବସିକରି ସମସ୍ତେ ପୂଜା କରସନ୍। ବରଗଛ୍ ଗୁଟେ ବି ଆନିଛନ୍, ବର୍ ପିପଲକେ ତ ଏକା ସାଙ୍ଗେ ପୂଜା କରସନ୍, ତ ସେଥିର୍ଲାଗି ବରଗଛ୍ ଗୁଟେ ବି ଇନେ ରଖା ହେଇଛେ। ଆଉ ଯେନ୍ ଆଡ଼େ ନି ଥାଏ ନା, ଦେଖବେ ଅଧାନେ ଡାଲ୍ ମାନକୁ ଗୁଟେ ଗମଲା ଥି ରଖିକରି, ମାନେ ଗଛ୍ ଲେଖେ ସେଟାକେ ଜଗେଇ କରି ପୂଜା କରସନ୍। ନାହେଲେ ଛୋଟ୍ ଛୋଟ୍ ଗଛ୍ ମାନେ ବି ଗମଲା ମାନ ଥି ରଖିଥିସନ୍, ଜଗେଇଥିସନ୍ ଯେନ୍, ସେଟାକେ ରଖିକରି ପୂଜା କରସନ୍। ହେଲେ ଆମର୍ ଇନେ ତ ବହୁତ ବଡ଼ଟେ ପିପଲ ଗଛ୍ ଅଛେ, ତ ସେତାର୍ ତଲେ ପୂଜା ହେସି ଏନ୍ତା। କେତେ ବଢ଼ିଆ ପବନ ବି ଦଉଛେ ଗଛ୍ ତଲେ, ବଢ଼ିଆ ଲାଗୁଛେ ଥଣ୍ଡା ଥଣ୍ଡା। ଆଉ ଏଇଟା ତ ଖରା ମାସେ, ବହୁତ ଗରମ ଲାଗୁଥିସି ଖରାଥି। ଏନ୍ତା ଗଛ ତଲେ ବସଲେ ଭଲ୍ ଲାଗ୍ସି। ଆଉ ଏନ୍ତା ଉପାସ ବି କରିଛନ୍ ସମସ୍ତେ ବିନା ପାଏନ୍ ପିଇ କରି, ତ ଗଛ ତଲେ ହାୱାଥି ତାକୁ ଟିକେ ରିଲାକ୍ସ ଫିଲ୍ ହଉଥିବା। ମୋର୍ ବାପା ଏଇଟା ପୂଜା କରୁଛନ୍। ଦିଆ ଶୁଇଲା ବେଲେ ନା ଘାଏ ଦେଖି ଆସି ପୂଜା କରି କରି ଏଇଟା ମୁଇଁ ଘାଏ ବାହାରି ଆସିଥିଲି। 10 ମିନିଟ୍ ଆଡ଼େ ରହିଲି, 10-15 ମିନିଟ୍ ଆଡ଼େ ସାୟଦ୍, ଆଉ ପଲେଇ ଆସଲି ଫେର୍। ସେଥିର୍ ଭିତରେ ଏଇଟା ଟିକେ ଟିକେ ସୁଟିଂ କରି ପକେଇଛେଁ। ସମସ୍ତେ ନା ନୂଆ ନୂଆ ଶାଢ଼ୀ ପିନ୍ଧିଛନ୍, ପୁରା ତାକର୍ ମେକଅପ୍ ସେକଅପ୍ ହେଇକରି ଆସିଛନ୍, ବହୁତ ସୁନ୍ଦର ଦିଶୁଛନ୍ ସମସ୍ତେ। ମତେ ଲାଗ୍ସି କି ଯେବେ ନା ଉପାସ କରସନ୍ ସମସ୍ତେ ଆଉ ଟିକେ ସୁନ୍ଦର ଦିଶନ୍, ଆଉ ଟିକେ ଭଲ୍ ଦିଶନ୍ ଲେଖେ। ବହୁତ ସୁନ୍ଦର ଦିଶୁଛନ୍ ସମସ୍ତେ, ଦେଖିଲେ ବହୁତ ଭଲ୍ ଲାଗୁଛେ। पापोऽहं पापकर्मा अहं पापात्मा पापसम्भवः। त्राहि मां पुण्डरीकाक्षं सर्वपापहरहरि सर्वक्लेशहरहरि सर्वदि। ॐ महादेवस्य रुद्रलिङ्गरूपस्थापने श्री सावित्री सत्यभामा पूजन समये लिङ्गरूपस्थापने मम पूजा गृहे स्थाने अत्रागच्छ अत्राधिष्ठान कुरुतः मम पूजा गृहाण्यं मम पूजा गृहाण्यं मम पूजा गृहाण्यम्। ହାତ ଟିକେ ଟିକେ ଧରିଦିଅ, ଏଟାକୁ ଧରିଦିଅ। ଆସ। ॐ त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव मृत्योर्मुक्षीयमामृतात्। ॐ नमः लिङ्गरूपी, ॐ नमः शिवाय, चिरसियाळरूपी, ॐ नमः शिवाय। सावित्री सत्यभामा सम्मुखे लिङ्गाभरणं, लिङ्गाभरणे लिङ्गस्थापने विनियोगः। ॐ त्र्यम्बकं यजामहे सुगन्धिं पुष्टिवर्धनम्। ଏଟା ଉହଲି ଯିବା, ଉହଲି ଯିବା। ନାଇଁ, ନାଇଁ, ଏନ୍ତା ଛାନି କରି ଦେଇ। ଶୀତଲ ଥାଳି ଥି ରଖିଛି। ॐ सिन्धुरिव प्राप्तरि सुजलां। ଇଏ ହଉଛେ ଯେନ୍ତା ଯେନ୍ତା କରୁଛନ୍। ଏ ପତର ଯୋଡ଼େ ତୁଲି ଦେ ରେ, ତୋର ବାପ ରେ। ଏ ଟିକେ। ଏ ପତର। କେନ୍ ଆଡ଼େ ବୁଲୁଛୁ ମାମା ତୁଇ? ହେ ଦିନ ବଇଛେ। ଜଲ୍ଦି ଖାଇକରି ଆ, ଯା। ମୁଇଁ ଯାଏସିଁ ଘରକେ, ଦିଆ ଶୁଇଛେ, ତ ଭିଡିଓକେ ଇନେ ଏଣ୍ଡ କରୁଁ। ଭିଡିଓଟା ଯଦି ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍, ସେୟାର ଆଉ ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ନି ଭୁଲବେ। ତ ଫିର୍ ମିଲମା ନେକ୍ସଟ ଭିଡିଓରେ, ସେତେବେଲେ ଲାଗି bye, take care, thanks for watching.